ତ ସାଙ୍ଗମାନେ, ଆଜିର ଭିଡିଓ ପୁରା କମାଲ ଧମାଲ ବବାଲ ହେଇଯିବା। ଆଜିର ଭିଡିଓ ବହୁତ ହି ଖାସ୍ ଆର୍ ଇଣ୍ଟରେଷ୍ଟିଂ ହେ। ଆପଣମାନେ ଏଛନୁ ଇ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ନଉନ୍। ଆଜକା ଆଇଛେ ମୁଇଁ ଦେଖୁନ୍ ବୌଦ୍ଧ ସମ୍ବଲପୁରୀ ଶାଢ଼ୀ ବଜାରକେ। ଇନେ ସମ୍ବଲପୁରୀ ଶାଢ଼ୀ ବହୁତ ଶସ୍ତାରେ ମିଲସି। ଆପଣମାନକୁ ଦରକାର ନିଜର ଘରେ ଲାଗି କି କାହାକେ ଗିଫ୍ଟ ଦେବାର ଅଛେ କି ବିହାଘର ପ୍ରୋଗ୍ରାମ ଅଛେ କି ମାନେ ଛୋଟିଆ ମୋଟିଆ ସମ୍ବଲପୁରୀ ଶାଢ଼ୀର ମାନେ ବେପାର ଆରମ୍ଭ କରବାର ଅଛେ, ତ ଆପଣମାନକୁ ଇନୁ ମିଲି ପାରବା। ତ ଆଜି ମୁଇଁ ଭିଡିଓରେ ଆପଣମାନକୁ ବତାମି କି ମାର୍କେଟଟା କେତେ ଦୁରିଆ ଆଏ, କେନ୍ ଦିନେ ବଏସି, କେତେବେଲେ ବଏସି, କେତେବେଲେ ତକ୍ ବଏସି, ସବୁ କିଛି ଇ ଭିଡିଓରେ ଆପଣମାନକୁ ଡିଟେଲ୍ ଦେମି। ତ ଆପଣମାନେ ଭିଡିଓର ଏଣ୍ଡରେ ଗୁଟେ ପ୍ୟାରା ସା କମେଣ୍ଟ କରି ବତାବେ ଆପଣମାନକୁ ଆଜିର ଭିଡିଓ କେନ୍ତା ଲାଗଲା। ତ ଯାଉଁ ଇ ଭିଡିଓରେ ଆଗକେ ବଢ଼ୁଁ। ତ ଆପଣମାନେ ଦେଖୁନ୍, ଇ ମାର୍କେଟଟା ଠିକ୍ ରୋଡ ସାଇଡ୍‌ରେ ହିଁ ଅଛେ, ଆର୍ ଲେଖା ହେଇଛେ ସାପ୍ତାହିକ ବୌଦ୍ଧ ବୁଣାକାର ବଜାର। ତ ଚାଲ, ଇ ବଜାର ଭିତରକେ ଯିମା ଆର୍ ଦେଖମା। ତ ୟୁଟ୍ୟୁବ୍‌ରେ ମୋର ସବୁ ଭିଉଅର ମାନକୁ ମୋର ଜୁହାର। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନଙ୍କୁ ସବକୁ ମୁଇଁ ସ୍ୱାଗତ କରୁଛେଁ। ତ ଆପଣମାନେ ଦେଖୁନ୍, ଢୁକୁନ୍ ଢୁକୁନ୍ ଏନ୍ତା ସିନ୍ ଦେଖବାକେ ମିଲୁଛେ। ଏନ୍ତା ତମ୍ବୁ ତଲେ ଇଟା ତୁନ୍ ଶାଗ୍ ବିକ୍ରି ଚାଲିଛେ। ଆର୍ ଆପଣମାନେ ଇଆଡ଼େ ଦେଖୁନ୍, ଇଟା ଗୁଟେ ବଡ଼େ ବିଲ୍ଡିଂ ଥି ଇଟା ସମ୍ବଲପୁରୀ ଶାଢ଼ୀ ମାନେ ବିକ୍ରି ଚାଲିଛେ। ତ ଯାଉଁ ଦେଖମା ଇନର ଭ୍ୟୁ କେନ୍ତା ଅଛେ। ତ ମତେ ଇ ମାର୍କେଟଟା ପାଖାପାଖି, ମୁଇଁ ସମ୍ବଲପୁର ଆଇଛେଁ, ତ ମତେ ଇଟା 110 କିଲୋମିଟର ପଡ଼ିଗଲା। ତ ଦେଖୁନ୍ ଆପଣମାନେ, ଇନେ ଏନ୍ତା ହିସାବେ ଇଟା ମାର୍କେଟ ଲାଗିଛେ। ଲୋକ୍ ଦେଖୁନ୍ ଆପଣମାନେ, କେନ୍ତା ଭିଡ଼। ତ ଏନ୍ତା ହିସାବେ ଇନର ଭ୍ୟୁ ଅଛେ, ଆପଣମାନେ ଦେଖିପାରୁଛନ୍, ମସ୍ତ ଲାଗୁଛେ ପୁରା, ପୁରା ମସ୍ତ। ବିଲ୍ଡିଂ ତଲେ ଇଟା ପୁରା ଛାତରେ ଦେଖ, ଲୋକମାନେ କେନ୍ତା ଅଛନ୍ ଭିଡ଼। ଆର୍ ସବୁଆଡ଼େ ଯେହିଁ ଦେଖବ ତହିଁ ସମ୍ବଲପୁରୀ ଶାଢ଼ୀ ଇଟା ବିକ୍ରି ଚାଲିଛେ। ତ ଇନେ ଦେଖୁନ୍ ସମ୍ବଲପୁରୀ କୁର୍ତ୍ତି ମାନେ ଦେଖ, କେନ୍ କିସମର, କେନ୍ ଡିଜାଇନ, କେନ୍ ଭେରାଇଟି ଆପଣମାନେ ଦେଖିପାରୁଛନ୍। ତ ଯେନ୍ ଭାଇଟେ ଅଛନ୍, ତମକୁ ପଚରାମା। ଭାଇ, ଇ କୁର୍ତ୍ତିର କାଣା କେନ୍ତା ରେଟ୍ ଅଛେ? କୁର୍ତ୍ତିର କେନ୍ତା ରେଟ୍ ମାନେ ଅଛେ? 800, 900 ଅଛେ। କାଁ ମାନେ ସବୁ ଫିକ୍ସ ହେ କି କମ୍ ବେଶୀ ହେବା? କମ୍ ବେଶୀ। ହଉଛେ ନାଇଁ? ଠିକ୍ ଭାଇ, ଧନ୍ୟବାଦ। ତ ଆପଣମାନେ ଦେଖୁନ୍, ଇଟା ବନ୍ଧା ଶାଢ଼ୀ ହେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ, ସାତଟା, ସାତ ଖଣ୍ଡ ଶାଢ଼ୀ ଅଛେ। ତ ଭାଇକେ ପଚରାମା। ଭାଇ, ଇ ଯେନ୍ ବନ୍ଧା ଶାଢ଼ୀ ଅଛେ, ଇଟା କେତେ ପଡୁଛେ, ପଡ଼ବା ଇଟା? ବଣ୍ଡଲ ସବୁ ଅଲଗା ଅଲଗା ରେଟ୍ ଅଛେ ଦାଦା। ଅଲଗା ଅଲଗା ରେଟ୍ ଅଛେ ନି? କେତେ ରେଟ୍ ପଡୁଛେ ଏଟା? 1500, 1200, 1000, 1100। କମ୍ ବେଶୀ କି ଫିକ୍ସ ହେ? কোনো କଟା ବଛା ବି ଅଛି। ହେବା ନାଇଁ? ତ ଇନେ ଆପଣମାନେ ଦେଖୁନ୍, ସମ୍ବଲପୁରୀ ସାର୍ଟ କପଡ଼ା ମାନେ ଇଟା ରେଡିମେଡ୍ ହେ। ତ ପଚରାମା, ଭାଇ, ଇ ସାର୍ଟର ରେଟ୍ କାଣା ଅଛି? 450। ତ ମୁଇଁ ଏଛିନ୍ ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍, ଇଟା ସମ୍ବଲପୁରୀ ରେଡିମେଡ୍ ଡ୍ରେସ୍ ହେ। ତ ଆଜ୍ଞାକୁ ପଚରାମା, ଆଜ୍ଞା, ଇ ଡ୍ରେସ୍‌ର ରେଟ୍ କାଣା ଅଛେ? ଏଟା ସବୁ ଭେରାଇଟି ରେଟ୍ ଅଛି ଆଜ୍ଞା, 500ରୁ ନେଇକିରି 2000 ତକ୍ ଅଛି। 500ରୁ 2000 ତକ୍ ଅଛେ। ଗୁଟେ ଆଜ୍ଞା ପିସ୍‌ଟେ ଦେଖି ପାରବେ, ଗୁଟେ ପିସ୍‌ଟେ ଦେଖୁନ୍। ତ ଦେଖୁନ୍, ଇଟା ରେଟ୍ କାଣା ଅଛେ ଆଜ୍ଞା? 1500। ତ ଆସ, ଇନେ ଆର୍ ଗୁଟେ ବଢ଼ିଆ ଜିନିଷଟେ ଆପଣଙ୍କୁ ଦେଖଉଛେଁ। ଏଟା ଦେଖୁନ୍, ମାନେ ନନି ଛୁଆମାନଙ୍କର ଲାଗି ଫ୍ରକ୍ ମାନେ ଅଛେ। ଆଜ୍ଞା, ସେ ଫ୍ରକ୍‌ଟା ଟିକେ ଦେଖାବେ ତ ସେଟା। ଦେଖୁନ୍, କେତେ ସୁନ୍ଦର ହେଇଛେ ଦେଖ, ନନି ଛୁଆମାନଙ୍କର ଲାଗି ବି ଏଟା ରେଡିମେଡ୍ ମିଲୁଛେ। ଆଜ୍ଞା, ବତାବେ, ଇଟା ରେଟ୍ କାଣା ଅଛେ? 200 ଟଙ୍କା। 200। ତ ଆପଣମାନେ ଦେଖୁନ୍, ଇଟା ଆଜ୍ଞା ଘରେ ଇଟା ଶାଢ଼ୀ ଆଣିଛନ୍। ଆଜ୍ଞା, ଇଟା ମାନେ ନପି ଆଣିଛନ୍ କି ନିଜର ବୁନଲାଟା? ନିଜର ବୁନଲାଟା। ନିଜର ବୁନଲାଟା। ନିଜର ବୁନଲାଟା। ପୁରା ଏଟା ହୋଲସେଲିଂ ରେଟ୍ କି ଏଟା? Wholesaling rate. ପୁରା ହୋଲସେଲିଂ ହେ। ବେଲେ କାଣା ଶାଢ଼ୀର ରେଞ୍ଜ କାଣା ଅଛେ? ଶାଢ଼ୀର ରେଞ୍ଜ ସବୁ ରେଞ୍ଜର ଅଛି ଆଜ୍ଞା, 1500ରୁ 10,000। ସବୁଥିରୁ କମ୍? ସବୁରୁ କମ୍ 1500। 1500। ଆର୍ ମିଡ଼ିୟମ୍ କାଣା? ମିଡ଼ିୟମଟା ଯେନ୍ଟା ଆମର 2000, 2500। ଆର୍ ସବୁଥିରୁ ହାଇ ବେଲେ? ସବୁରୁ ହାଇ ବେଲେ 10,000 ଟଙ୍କା। 10,000 ନାଇଁ? ହଉ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ବବା ଜୁହାର ବବା। ବବା, ଟିକେ ବତାବ, ଇ ବଜାର କେନ୍ ଦିନ ଖାସ୍ ବସୁଛେ? ଏ ରବିବାର ଦିନ ବସୁଛେ। ଖାଲି ରବିବାର ନି? ଖାଲି। ବେଲେ କେତେବେଲେ ବସୁଛେ? ଏଇଟା ବସୁଛେ ସକାଳୁ 6ଟାରୁ ଗଲା 1 ବଜେ ତକ୍। 1 ବଜେ ତକ୍ ନି? ତ ଯାହାକୁ ଦରକାର 6ରୁ 1 ବଜେ ଆଇବେ ଆର୍ ଏଇଟା ନେଇକିରି ଯିବେ। ହଁ। ବେଲେ ଇ ବଜାରଟା ପୁରା ରିଟେଲିଂ କି ହୋଲସେଲିଂ ହେ? ହୋଲସେଲିଂ। ପୁରା ହୋଲସେଲିଂ ନି? ହୋଲସେଲିଂ। ହଉ ତ ସାଙ୍ଗମାନେ, ମୁଇଁ ବାହାରସି, ଆପଣମାନେ ଦେଖଲେ ଇନର ଭ୍ୟୁ ଆର୍ କେନ୍ତା କେନ୍ତା ରେଟ୍‌ର କପଡ଼ା ମିଲୁଛେ, ଆଉ କାଣା କାଣା କପଡ଼ା ମାନେ ମିଲୁଛେ ଆପଣମାନେ ଦେଖଲେ। ଆର୍ କାଣା କହେମି, ଇଟା ପୁରାପୁରି ବୁଣାକାର ବଜାର ଆଏ, ଇନେ ପୁରା ହୋଲସେଲ୍ ରେଟ୍‌ରେ ମିଲସି। ଆପଣମାନେ ଇନେ ଦିନେ ଆସିକରି ଜରୁର ଭିଜିଟ୍ କରବେ। ଆର୍ ଟାଇମିଂ ତ ଆପଣମାନେ ଜାନଲେ, ଇ ବଜାରଟା ଖାସ୍ ରବିବାର ଦିନ ବଏସି ସକାଳ 6 ବଜାନୁ 1 ବଜା ତକ୍। ତ ହଉ ସାଙ୍ଗମାନେ, ଆର୍ ରହେସି ଆଜିର ଛୋଟ ଭିଡ଼ିଓ ଏତ୍କି। ଫେର୍ ଭେଟ୍ ଘାଟ ହେମା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ଭ୍ଲଗ୍ ଭିଡ଼ିଓ ସାଙ୍ଗେ। Bye bye.